ହାଏ ଫ୍ରେଣ୍ଡସ୍, ତ ଆମେ ଆଜି ଆମର ଦୁଇଟା ବେଲେ 2 ଦିନ ହେଲା ପ୍ରୋଗ୍ରାମ ନାଇଁ ନା ଆମର। ତ ଆମେ ଗୋଟେ କାଁ ସବୁ ବସିଥିମୁ ବେଲେ ଗୋଟେ ଧନ୍ଦା କରି ଯାଇଛୁ ଏଇଟା। ଭେଜରା ତୁଲି ଆମର ଖେତ୍କି। ସେ ଭେଜରା ବି କେନ୍ ଲଗା ଅଛେ ଯେ କିଏ ନାଇଁ ଜାନବା। ଖେତନୁ ନା ଆମର ଚୁଆଁ ଅଛେ ଏଇଟା। ଇଧର ଆଗକେ ଗଲେ ବେଲସଣା ପଡ଼ବା, ଆମେ ପୁରା ହେତ୍କି ଦୂର ପଲେଇ ଏନୁ ନା ସୁନା। ସେ ଭେଜରା ନାଇଁ ମିଲୁଛି ଏବେ ଏନୁ। ହେଇଥିରେ ଭେଜରା ହେଇନି। ଓହୋ, ଭେଜରା ହେଇନି। ଆଉ ପ୍ରୋଟେକ୍ସନ ଲାଗି ଫ୍ରେଣ୍ଡସ୍ ସେ ଦେଖୁଛନ୍। ଗେଡ଼ା ଗୋଟେ ବି ଧରି କରି ଆଇଛନ୍, କୁକୁର ପିଟବା ଲାଗି। କୁକୁର ବେଶୀ ହଉଛେ ବୋଲଛନ୍। ଦେଖୁଛନ୍। ଫାଇନାଲି ଆମେ ଭେଜରା ବେର୍ ତ ଖେଟି ଗଲୁ। ତ ତୋଲମୁ ଟିକେ। ଧର ସାର୍। ତୋଲନ୍। କେନ୍ତା କେନ୍ତା ଟା ତୋଲସନ୍ ଟିକେ ନାଇଁ ଜାନୁ ବାକି। କାଣା କରାଯିବା? ଦେଖମା। ଯେନ୍ତା ବି ସେନ୍ତା କାମ। ଦେଖୁଛନ୍? ପ୍ରୋଗ୍ରାମ, ପ୍ରୋଗ୍ରାମ, ଭେଜରା। ଆମେ ଚାଷୀ ଘରର ପିଲା ଭାଇ। ଦେଖୁଛନ୍? ଭେଜରା। ଭେଜରା ଟିକେ ଜଣା ନାଇଁ ପଡ଼ବାର୍ ଫିର୍ ବି। କାଣା କର୍ମା? ଦେଖୁଛନ୍? ଗୋଟେ ତୋଲି କରି ଦେଖେଇ ଦଉଛେ। ଦେଖୁଛନ୍, ଭେଜରା ଏଡ଼କି ଏଡ଼କିଟା ହେଇଛେ। ଭେଜରା ବଡ଼ ନାଇଁ ହେଲାନ ନା ବାକି। କାଣା କରାଯିବା? ଆମର ବଡ଼ଦା ଭେଜରା ତୋଲୁଛନ୍। ପୁରା ଭେଜରା ଯୋଉ ଛୋଟଟା ଅଛି, ଆଖି ନି ଦିଶେ ନି ହେବା, ହେଡ଼କି ଦେଖ, ଦାଦା ତୋଲୁଛନ୍ ଭେଜରା। ଦେଖୁଛନ୍ ଫ୍ରେଣ୍ଡସ୍, ପୁରା ଖୁବ୍ ଛୋଟିଆ ହେଇଯାଇଛେ। ଛୋଟିଆ ଅଛି ତ ଆଖି ନି ଦିଶେ ନି ହେବା ଭାବନା। ଫିର୍ ବି ଦେଖା ହଉଛି ଫିର୍ ବି। ଏଟା ହେଲା ଭେଜରା ବେର୍। ଦେଖ ନା, ଏ ଭେଜରା। ଭେଜରା ଏଇଟା ଅଙ୍ଗୁର ପୁରା ଫଲୁଛେ। ତ ଫ୍ରେଣ୍ଡସ୍, ହସବାର କଥା ଗୋଟେ ଏଇଟା। ମୁଇଁ ହେଲା ତୋଲି ନାଇଁ ଜାନବାର୍। ମୁଇଁ ତୋଲି ନାଇଁ ଜାନବାର୍ ଯେ ଦେଖୁଛ, ଭାଇ ତୋଲୁଛେ। କେନ୍ତା ଖଇରାଟେ ତୋଲୁଆଟେ, କେନ୍ତାଟେ ତୋଲୁଆଟେ ମୁଇଁ ଟିକେ ନାଇଁ ଜାନେ। ଲାଲ ଲାଲ ଦିଶେ ତୋଲି ହେଲା ରେ। ଦେଖ ଫ୍ରେଣ୍ଡସ୍। ମୋର୍ ଭାଇ ଥିଲେ ଓକେ ନାନୁ। ଲୋଚନ ଭାଇ ବି ଖତରା ଲୋକ ନା, ସବୁ ଥି ଓକେ ନା। ଦେଖୁଛ, ମୋ ଭେଜରା ଗୋଟେ ତୋଲଲି ଏବେ। ଭେଜରା କେନ୍ତା ପିଚୁଟା ଦେଖୁଛ। ଇଟା ଝାଲ ତ ପୁରା ରୋକେ ହେଇଯାଉଛି। ଫ୍ରେଣ୍ଡସ୍, ଇ ଆମ୍ ଗଛ ହେଲା ପୁରା, ଇଟା ମାନେ ଆମର୍ ଆମ୍ ଗଛ ମାନେ, ଇଟା ହେଲା ସେ କାଣା କମଳି ଆମ୍ ଗଛ ବୋଲସନ୍, ଇଟା ବିଦେଶୀ ଗଛ। ଯେନ୍ଟା କି ଏଟା ଆମର୍ ଦେଶୀ ଗଛ, ଯେନ୍ ଛୋଟ ଛୋଟଟା ଫଲସି ସେଠି। ଆଉ ମନେକର ଟିକେ ତୋଲସୁଁ ତା। ହେଁ? ଦେଖା ଦେ, ଦେଖା ଦେ। ଦେଖୁଛ ଫ୍ରେଣ୍ଡସ୍, ଭେଜରା ଅଧା ବାକି ଗଲା ବେଲେ ଖଟା ଖାଜି ହେଇଗଲା। ଆମେ ଏବେ ଗଲେ ଖଟା ବନାମୁ ଆର୍ ଖାଇମୁ ଉପରେ ଲାଗୁଛି। ସାଲାଡ, ସାଲାଡ କରମୁ ଆର୍ ପରେ। ଡାଲମା, ଡାଲମା। ଆଉ କାଣା ନୁ? ପନିର, ପନିର ବଲସି ନାଇଁ କେ? ପାଣ୍ଡିଆନ କେ ଫେଲ ମାରିଦେଲା ଆଡ଼େ ବୁଆ। ତମ୍ ମାନେ କଲେଜ ବାଲେ ମାନକେ ବନେ ଆଡ଼େ। ପୁରା ଗଲେ ଆରାମ ସେ ଖାନା ପିନା କଲେ, କେନେ ଏଇ ହିସାବରେ କହି ଦଉଛନ୍ ଯେ। ଏଇଟା କ୍ଲିପ୍ ଗୋଟେ ଦେଖାଇ ଦଉଛେ, ଦେଖବ। ଏ ଭାଇ, ତ ସାର୍ଟ ଖୋଲିଦେଲନ, ଗଦିଲାନ କାଏଁ ଯେ? ନାଇଁ, କହ ନା ରେ ବୁଆ। ଆମେ ରାମପୁର, TH Rampur କଲେଜ। ଆଜି ଇନକେ ଆସିଥିଲ, କାହିଁ ଆସିଥିଲ? ରୁହ ଆଜ୍ଞା ଟିକେ। ଆମେ ଇ ପାଣ୍ଡିଆନ ପ୍ରୋଗ୍ରାମରୁ ଆସିଥିଲୁ, ଆମର କଲେଜ ତରଫରୁ। ଆରୁ ପାଣ୍ଡିଆନ ଆଜ୍ଞା କିଏ ଆନ୍? ଆଜ୍ଞା? ପାଣ୍ଡିଆନ ଆଜ୍ଞା କିଏ ଆନ୍? ପାଣ୍ଡିଆନ ଆଜ୍ଞା। ମୁଇଁ ତ ନାଇଁ ଜାନେ। ଫ୍ରେଣ୍ଡସ୍, ଦେଖଲା ତ? ଝାଲ ଫୁଟି ଗଲା ନା, ଏଇ ବାଟେ ମୁଇଁ ତୋଲୁଥିଲି ଆର୍ ତମକୁ କ୍ଲିପ୍ ଦେଖେଇ। ତ ଠିକ୍ ଅଛି ଫ୍ରେଣ୍ଡସ୍, ଆର୍ ଟିକେ ପରେ କରବି, ଝାଲ ତ ଖୁବ୍ ହେଇଗଲା। ଏକଲା ନାଇଁ ପାରବା, ତୋଲି ଲାଗି ମୁଇଁ। ପରେ ଗଲା ବେଲେ ଟିକେ ସାଇକେଲ ନେ ଯିମା। ଆମର୍ ବାଇକ୍ ତ ପ୍ୟାଚ୍ ହେଇଯାଇଛି, ତ ଆମେ ଘରେ ରଖିଦେଲୁ। ଆର୍ ସାଇକେଲ ନେ ଆସିଛୁ ଏଇଟା। ଆର୍ ଖେତ୍କେ ବି ନାଇଁ ଆସେ ଫ୍ରେଣ୍ଡସ୍, ଦେଖୁଛ, ଏତ୍କିଟା ଡୋଲି ପାର୍ କରି ଆସିଛୁ। ତ ଆମର୍ ଏନୁ 2 କିଲୋମିଟର ଅଛି ଆମ ଘର୍। ଦେଖମା, ଗାଁକେ ଯିମା, ଆଜି ଗାଁ ବି ଦେଖମା ସବୁ। ଫ୍ରେଣ୍ଡସ୍, ଏଇଟା ମକେ ବୋ ବୋଲିଥିଲା, ଯାକେ ବୋଇ ଦେଇଛେ। କେତେ ଓଜନ ଗନେ ଏଇଟା ଭାଇ? ଦେଖୁଛ? ଗେଡ଼ା। କେନାଲ। ଇଆକେ ଅଛେ, ଡ୍ୟାମ୍ ଅଛେ। ବେଲସଣା ଇନ ଜୋର, ଆମର ବେଲସଣା ସାଇଡ୍‌ରୁ ଜୋର। ଏ ବାଟେ ତ ହାତୀ ନଦୀ ଅଛେ, ଆମ ଗାଁ ଏ ସାଇଡ୍ ରହିଲା, ଆମ ଗାଁ ଏ ସାଇଡ୍ ବେଲସଣା ଅଛେ ପଛଆଡ଼େ। ଫ୍ରେଣ୍ଡସ୍, ଡୋଲି ମାନେ ଦେଖୁଛ ପୁରା କାକା କରିଥାନ୍ତି, ଏଥର ଖେତି ମାନେ ବନା ହେବା। ଆର୍ ଇଟା ଆମର ଡୋଲି ମାନେ, ଇଟା ଦେଖୁଛ ତିନିଟା ଅଛେ ଆମର ଡୋଲି ମାନେ ସେଟା। ଆରେ ଫ୍ରେଣ୍ଡସ୍, କାଣା କରାଯିବା, ଖରାକେ ତ ଇ ବାଟେ ମୋର୍ ତୁଣୁର କଥା ନାଇଁ ବାହାରବାର୍ ନାଇଁ ରେ। ପୁରା ଝାଲ ପୁରା ନିତ୍ରି ହଉଛେ ଫ୍ରେଣ୍ଡସ୍। ଏବେ ସାଇକେଲ ନେ ଯିମୁ ଘର ତକ୍। ଆରି ଖେତି ଗଲୁ ଆମେ ଆମର ସାଇକେଲ ନେ। ଏଟା ଭେଜରା, ଡାଲା ରଖନୁ। ଡାଲା ନେ ଏଟା ରଖନୁ। ଚଲ, ପରେ ମିଲମା। ଏବେ ଗାଡ଼ି ଷ୍ଟାର୍ଟ। ଷ୍ଟାର୍ଟ ମାର, ବ୍ୟାକ୍ କର। ଡ୍ରାଇଭର। ଷ୍ଟାର୍ଟ ମାର। ଚାଲଛି। କିକ୍ ଅଛି, କିକ୍। ଫ୍ରେଣ୍ଡସ୍, ତ ଇ ଲଗେ ଖାଲ ତ ବେଶୀ ଅଛେ। ତ ଆମେ ହେଲେ ଗାଡ଼ି ବି ନେଇ ଆନି। ଆର୍ ଗାଡ଼ି ବି ପଞ୍ଚର ହେଇଛେ। ଯେ ଗୋଟେ ଗାଡ଼ି ନେଇ ନା ହୋ, ଆମର ଘରନୁ ତ 10-15ଟା ଗାଡ଼ି ଅଛେ ଆମର ଘରେ। ଆମର ଭାଇ ଭାଇ ଭିତରେ। ତ ଆଗକେ ଯାଉଛୁ ଚାଲି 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 ହେ ତ ଯିବାର ପଡ଼ବା। ଫିର୍ 50 ମିଟର ଆମେ ଯାଇଲୁ ନା। ଏନୁ ଏବେ ଯିମୁ ଆମେ ଆମର ଗାଁ ତ 1 କିଲୋମିଟର ପଡ଼ବା ଏନୁ। ତ ଏଟା ଆମର ହନୁମାନ ଗୁଡ଼ି ମନ୍ଦିର ଆମ ଗାଁ ଭିତରେ ଅଛେ ଲାଷ୍ଟ ଆଡ଼େ। ତ ଆମର ଗାଁ ପାଖକେ ଖେଲଲୁ ନା। ହେ ନା ଗୋଟେ ନୂଆ ଘର ଅଛେ ଆମର, ସେନ ଆମର ସାଇକେଲ ରଖିଦେଲୁ। ବାह। ଆର୍ ଏଟା ଆମର ସ୍କୁଲ, ଆମ ଗାଁର ସ୍କୁଲ। ସ୍କୁଲ ଆମେ ବି ପଢ଼ିଥିନୁ, ଯେନ୍ଟା କି କେତେ ଦିନ। ସ୍କୁଲ କେ ସମ୍ମୁଖେ ଏଟା ସେ ସ୍କୁଲ ହେ। ଆମ ଗାଁ ଲାଷ୍ଟ ଆଡ଼େ ଅଛି। ସ୍କୁଲ ଆମେ ବି ପଢ଼ିଥିଲୁ, ଦିନ ଗୋଟେ ଥିଲା, କେତେ ମଜା ଲାଗୁଥିଲା। ତ ଏବେ ଆମର ଗାଁ ବୁଲେଇ ନେମି ତତେ, ମୋର୍ ମା କହିଥିଲା ମତେ ଏଟା। ଆମର ଗାଁ ହେ। ଆମ ଗାଁ ଭିତରେ ଏଇଟା ସମଲୁଁ। ଭେଜରା ଦରକାର। ଛୋଟ ଛୋଟଟା ଭେଜରା। ବଡ଼ ଭେଜରା ପୋଡ଼େ ବି ବୋଲଛେ। ଏଟା ଆମ ଗାଁର ମଝି, ଏ ଲଗେ ନାଟ ଫାଟ ସବୁ ଘୁମେ। Hi guys, this is tomato. ଆମ ଘର ଖେଟଲା ଏବେ ବର୍ତ୍ତମାନ ଲାଗି। ତ ଆଗକେ ଦେଖା ବି ଆରି। ଘରକେ ଖେଟଲା କେ ଟିକେ ଆରାମ ଲାଗଲା। କେତେ କେତେ ବ୍ୟାକଗ୍ରାଉଣ୍ଡ। ଆମର ଭାଇ ଦେଖୁଛ, ଶୋଇ ଦେଲା ନା ହେଲା ରେ। ଆମର ବାବୁ ଭେଜରା ଖେଲୁଛେ। ହଁ। ବ୍ୟାକଗ୍ରାଉଣ୍ଡ ମୁଁ କହିଛି, ଖୋପ କରିଦିଛେ। ବାବା। ଆମର ବାବୁକେ ଜର ହେଇଯାଉଛେ ଆଜି, ତ ଆମେ ହସ୍ପିଟାଲ ଯିମୁ। ନାଇଁ ବାବା? ଏନ୍ତା। ତ ଫ୍ରେଣ୍ଡସ୍, ଆଜି ଏତ୍କି ନେ ଷ୍ଟପ୍।